ଆଜି ମୁଇଁ ବନେଇଛେଁ କାକରା ପିଠା, ତ ଚାଲନ୍ ଦେଖମା ରେସିପି। କାଲ୍ ନଡ଼ିଆକେ ମୁଇଁ କୁରିକିନା ନେଇଯାଇଛେଁ, ଆରୁ ସୁଜି ଘାଟବା ଲାଗି ପ୍ୟାନ୍କେ ଗରମ କରିଦେଇଛେଁ। ତ ମୁଇଁ ଗୁଟେ ଗୁଡ଼କେ ଚୁପିକିନା ନେଇଯାଇଛେଁ, ଆର୍ ଯେନ୍ ନଡ଼ିଆ କୁରିକିନା ରଖିଥିଲି ତାକେ ପକେଇଦେମା କଢ଼େଇନେ, ଆର୍ ଗୁଡ଼କେ ପକେଇଦେମା ଆର୍ ଭଲକିନା ଭାଜମା, ଯେନ୍ତାକି ଆମର୍ ଗୁଡ଼ ମେଲ୍ଟ ହେଇକିନା ମିଶିଯିବା। ତାପରେ ଆମେ ପକେଇଦେମା ଇଲାଇଚି। ତ ଆମର୍ ନଡ଼ିଆ କୁରା ରେଡ଼ି ହେଇଗଲା। ତ ଯେନ୍ ପାଣି ଆମେ ବସେଇଥିନୁ ସେଟା ବି ଗରମ ହେଇଗଲାନ, ତ ଇଲାଇଚି ଗୁଟେ ପକେଇଦେମା, ନୁନ୍ ଟିକେ ପକେଇଦେମା, ଆରୁ ଚିନି ତମର୍ ହିସାବନେ ପକେଇବ। ତ ମୁଇଁ ଇନେ ନେଇଯାଇଛେଁ ସୁଜି ପ୍ୟାକେଟ୍ ବାଲା। ତ ଆମର୍ ପାଣି ଯେତେବେଲେ ଉଖଲି ଗଲା, ତାପରେ ଆମେ ପକେଇଦେମା ସୁଜିକେ, ଆର୍ ଧୀରେ ଧୀରେ କିନା ତାକେ ଭଲ୍ କିନା ଗୁଲେଇବେ, ଯେନ୍ତାକି ମଝିନେ ସୁଜି ଭିତରେ ଯେନ୍ ଗୋଲ ଗୋଲ ହେଇକିନା ରହିନି ଯେସିକେ ହେଟା ନାଇଁ ରହେ। ଆର୍ ଯେତେବେଲେ ପାଣି ଟିକେ ଅଣ୍ଟି ଯିବା ଆର୍ ଟିକେ ସୁଖସୁଖା ହେବା, ହେତ୍କି ବେଲେକା ଆମେ ଗ୍ୟାସ୍କେ ବନ୍ଦ କରିଦେମା। ତ ଏନେ ଦେଖିପାରୁଥିବ, ଆମର୍ ସୁଜି ରେଡ଼ି ହେଇଗଲାନ। ତ ସୁଜିକେ ମୁଇଁ ଚଟକିବା ଲାଗି ହାତେ ଟିକେ ତେଲ୍ ନେଇଗଲି, ଆର୍ ଯେନ୍ ଥାଲିନେ ସୁଜିକେ ରଖ୍ମି ଆର୍ ଚଟକିମି, ସେନେ ବି ମୁଇଁ ତେଲ୍ ଲଗେଇ ଦଉଛେଁ, କାଏଁଯେ କି ହାତେ ନାଇଁ ଲଟକୁ ବୋଲିକିନା। ଆର୍ ଯେତେବେଲେ ଟିକେ ଗରମ ଥିବା, ହେତ୍କି ବେଲେ ଏକା ତମେ ତାକେ ଚଟକିବ ଭଲ୍ କିନା ବେଲେ ଭଲ୍ ହେବା। ତ ଇନେ ଦେଖିପାରୁଥିବ, ମୁଇଁ ଚଟକି ଦେଲିନ। ଏବେ ଆମେ ବନେମା ପିଠା। ଭଲ୍ କିନା ଗୋଲ୍ ଗୋଲ୍ କିନା ଆଉ ମଝିରେ ଟିକେ ଏନ୍ତି କଣା ପରା କରବେ, ସେନେ ସେ ନଡ଼ିଆକେ, ଭାଜଲା ନଡ଼ିଆକେ ରଖିଦେବେ ଆଉ ତାର୍ ମୁହଁକେ ଚୁଟି ଦବ, ଯେନ୍ତାକି ନଡ଼ିଆ ବାହାରକେ ନାଇଁ ବାହାରେ। ତାକେ ଗୋଲ୍ ଗୋଲ୍ କିନା ଭଲ୍ କିନା ଚଟକି ଚଟକିନା ତାକେ ଗୋଲ୍ ଗୋଲ୍ କରିଦବ ବେଲେ ଆମର୍ ପିଠା ରେଡ଼ି ହେଇଗଲା। ତ ମୁଇଁ ଇନେ ନଡ଼ିଆ ବାଲା ପିଠା କରିଛେଁ ଆଉ ସାଧା ପିଠା କରିଛେଁ। ତାପରେ ଆମେ ଗୁଟେ ଗୁଟେ କିନା ତାକେ ଛାନିଦେମା। ଆମର୍ କାକରା ପିଠା ରେଡ଼ି ହେଇଗଲା। ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ ତ ଲାଇକ୍ କରବ, ସବସ୍କ୍ରାଇବ୍ କରବ।